ଜୁହାର, ଜୟ ମା ସମଲେଇ। ତ ଆଜ୍ଞାମାନେ, ଆପଣମାନେ ସମସ୍ତେ ଜାନିଥିବେ ଦୀପାଞ୍ଜଳି ଦାସକେ। ତ ଆଜ୍ଞାମାନେ, ଆପଣମାନେ କିଛି ମୁଇଁ ଆଜି କହେମି, ଦୀପାଞ୍ଜଳି ଦାସ ଯେନ୍ଟା କି ବୈଠକ କରସନ୍, କୀର୍ତ୍ତନ କରସନ୍ ଆଉ ଲୋକକେ ଜ୍ଞାନ ଦେସନ୍, କିନ୍ତୁ ଏନ୍ତି କାମ କରିଛନ୍ ଆଜ୍ଞାମାନେ, ଆପଣମାନେ ଶୁନିକରି ଆଶ୍ଚର୍ଯ୍ୟ ଲାଗ୍ବା। କାଣା କି ଗୁଟେ ପିଲା ସାଙ୍ଗେ ପଲାଲେ। ଆପଣମାନେ ଯେନ୍ ଭିଡ଼ିଓଟା ଭାଇରାଲ୍ ହେଇଥିଲା, ଆପଣମାନେ ଜାନିଥିବେ, ଯେନ୍ଟା କି ଦୀପାଞ୍ଜଳି ଦାସର ଦୁଇଟା ଝିଅ, ଯେନ୍ଟା କି ଗୁଟେ 15 ବର୍ଷ ଆର୍ ଗୁଟେ 12 ବର୍ଷ ହଉଛେ, ଆଉ ଦୁଇ ଜଣକେ ଛାଡ଼ିକରି ରାତି ରାତ ଫେରାର ହେଇଗଲେ। ତ ଏନ୍ତି କୀର୍ତ୍ତନ କରୁଛନ୍ ଯେ ଆପଣମାନେ ମୁଡ୍ ଖରାପ ହେଇଯିବେ। ଦେଖନ୍ ଆଜ୍ଞାମାନେ, ନିଜର୍ ସ୍ୱାମୀକେ, ନିଜର୍ ଛୁଆକେ ଛାଡ଼ିକରି ପଲଉଛନ୍ ଆମର୍ ଦୀପାଞ୍ଜଳି ମ୍ୟାଡ଼ାମ୍। ତ ଆଜ୍ଞାମାନେ, ଏନ୍ତି ହେଇଗଲା ଯେନ୍ଟା କି ଦୀପାଞ୍ଜଳିର ନିଜର ସ୍ୱାମୀ ନିଜେ ମରିଗଲେ। କାଁଜି ମରିଗଲେ ବୋଲେ ଦେଖନ୍ ଯେ, ଦେଖ ଆଜ୍ଞାମାନେ, ଗୁଟେ ସ୍ତ୍ରୀକେ ବିହା ହେଇଥିବେ, ସେ ଯଦି ଛାଡ଼ିକରି ଯିବା, ନିଜର ସ୍ୱାମୀ ରହିପାରବା କେଁ? ଦେଖନ୍ ଯେ ଗୁଟେ ଆମର୍ ହିସାବରେ ଗୁଟେ ସମସ୍ତେ ହସ୍ବେ, ନିଜର୍ ପରିବାର ଯେତେ ଅଛନ୍ ସମସ୍ତେ ହସ୍ବେ। ଦେଖନ୍ ଯେ ଇତା କନିଆ ପଲାଲା ଆଉ ଅଲଗା ପିଲା ସାଙ୍ଗେ, ଇ ଜିନିଷଟା ସମସ୍ତେ କହେବେ ଆଜ୍ଞାମାନେ, ବହୁତ ଲୋକ୍ ହସ୍ବେ। ସେଥିର୍ଲାଗି ଦୀପାଞ୍ଜଳିର ତାଙ୍କର୍ ହଜବେଣ୍ଡ ଆଉ ଦୁନିଆରେ ନାଇଁ ଆଜ୍ଞାମାନେ, ଛାଡ଼ିକରି ପଲେଇ ଗଲେ। ତ ମତେ ବହୁତ ଖରାପ ଲାଗୁଛେ ଆଜ୍ଞାମାନେ, ଇ କାମଟା ଯେନ୍ଟା କି ଦୀପାଞ୍ଜଳି ଦାସ ଯେନ୍ କାମଟା କରିଛନ୍, ଇ କାମଟା ବହୁତ ଅନ୍ୟାୟ କରିଛନ୍। ଆଉ ଆଜ୍ଞାମାନେ, ଆପଣମାନେ ଦେଖନ୍ ଯେ ଜଣେକେ ବିହା ହେବେ ଆର୍ ଜଣେ ଲୋକନ ଲଟର ପଟର ହେବେ ଆଉ ଫେରାର ହେବେ, ଯେନ୍ଟା କି ଆଜ୍ଞାମାନେ ଦେଖନ୍ ଯେ ନିଜର୍ ଛୁଆମାନେ 15 ବର୍ଷ, 13 ବର୍ଷ ହେଲେନ ଆଉ ଛାଡ଼ିକରି ପଲଉଛନ୍ ଯେ କେନ୍ତି କାମ କରୁଛନ୍ ଇମାନେ ଦେଖନ୍। ଇମାନକେ ଆଜ୍ଞାମାନେ ଦଣ୍ଡ ଦେବା କଥା, ମୋର୍ ହିସାବରେ ଇମାନକେ ଫାଁସି ଦେବା କଥା, ଫାଁସି। ଇ କାମଟା କରୁଛନ୍ ଯେ। ଯଦି ଆଜି ଦୀପାଞ୍ଜଳି କଲା, ଆର୍ ଦିନେ ଅନ୍ୟ ଜଣ କରବେ, ଏନ୍ତି ଦେଖି ଦେଖି କରି ସମସ୍ତେ କରିଦେବେ ଓଡ଼ିଶା ସାରା, ଭାରତ ସାରା, ବୋଲେ ଆର୍ ଲାଷ୍ଟକେ କାଣା ରହେବା କେଁ ଆଜ୍ଞା? ହେଥିର୍ ଲାଗି ଯେନ୍ଟା କି ଦୀପାଞ୍ଜଳି ତାଙ୍କର୍ ନିଜର୍ ସ୍ୱାମୀକେ ମାରିଛନ୍। ନିଜର୍ ସ୍ୱାମୀକେ ତ ମାରଲେ ଆଜ୍ଞାମାନେ। ଦେଖନ୍ ଯେ ଦେଖ, ତାମେ ଯେନ୍ଟା କି ଦୀପାଞ୍ଜଳି ଗୁଟେ ପିଲା ସାଙ୍ଗେ ପଲାଲେ, ନିଜର୍ ସ୍ୱାମୀ ଆର୍ କାର୍ ଲାଗି ବଞ୍ଚି ପାରବା କେଁ? ଆଉ ବହୁତ ଥର କଲ୍ କଲେ ଦୀପାଞ୍ଜଳିକେ, ତୁଇ ପଲେଇ ଆ, ଯା ବି ହେଲା, ଆଉ ଆମର୍ ଛୁଆମାନେ ଅଛନ୍। କିନ୍ତୁ ଦୀପାଞ୍ଜଳି କିଛି କଥା ନି ମାନଲା। ମୁଇଁ ତୋର୍ ପାଖ୍କେ ନେଇ ଯାଏଁ, ମୁଇଁ ତାର୍ ସାଙ୍ଗେ ରହେମି। ଆଉ ଇ ବିଷୟରେ ଯେନ୍ଟା କି ଦୀପାଞ୍ଜଳି ତାଙ୍କର୍ ସ୍ୱାମୀକେ କହିଥିଲେ, ସେ ବୁବ୍ରା ଯେନ୍ଟା କି ମୋର୍ ଜୀବନ୍ ଥି କହି କିଛି କାମ୍ ନେଇ ଗଲି, କିଛି କାମ୍ ନେଇ ଦେ ବୋଲିକରି ତାଙ୍କର୍ ମୃତ୍ୟୁ ହେଇଯାଇଛେ ଆଜ୍ଞାମାନେ। ତ ମୁଇଁ ଜାନବାକେ ପାଇନି ଯେନ୍ଟା କି ଗୁଟେ ୟୁଟ୍ୟୁବରେ ଦେଖୁଥିନି, ଆଉ ବହୁତ ଦିନ ହେଇଗଲାନ ଆଜ୍ଞା, କିଛି ଯେନ୍ଟା କି 6-7 ମାସ ହେଇଗଲାନ ତାଙ୍କର୍ ମରବାରଟା। ବଟ୍ ଆଜକେ ମୁଇଁ ଭିଡ଼ିଓ ବନେଇଛେଁ ବୋଲେ ମୁଇଁ କିଛି ସୋର୍ ନି ପେଇଥି ଆଜ୍ଞାମାନେ, ହେଥିର୍ ଲାଗି ଯେ ମୁଇଁ ଭିଡ଼ିଓଟା ବନେଇଛେଁ। ଆଜ୍ଞାମାନେ, ଆପଣମାନେ ଟିକେ ଖରାପ ନି ଭାବବେ। ଆଉ ଯଦି ମୋର୍ ଭୁଲ୍ ଅଛେ ବୋଲେ ଆଜ୍ଞାମାନେ କମେଣ୍ଟରେ କହିଦେବେ ତମର୍ ଭୁଲ୍ ଅଛେ ବୋଲିକରି। ଆଉ ଆଜ୍ଞାମାନେ, ମୁଇଁ ଗୁଟେ କଥା କହେବାକେ ଚାହିଁମି ଯେ ଦୀପାଞ୍ଜଳିକେ ଦଣ୍ଡ ଦେବା ଦରକାର ହେ, ଯେନ୍ଟା କି ନିଜର୍ ସ୍ୱାମୀକେ ହତ୍ୟା କରିଛନ୍। ଆଉ ଆଜ୍ଞାମାନେ, ଆର୍ କିଛି ନି କହେନ। ଭିଡ଼ିଓ ଯଦି ପସନ୍ଦ ଲାଗ୍ବା ଆପଣମାନକେ ତ ସବସ୍କ୍ରାଇବ୍ ଆଉ ଲାଇକ୍ ନିହାତି କରିଦେବେ ଆଜ୍ଞାମାନେ, ଆଉ କମେଣ୍ଟଟା ନି ଭୁଲବେ। ଆଉ ରହୁଛେ ଆଜ୍ଞାମାନେ, ନେକ୍ସଟ ଭିଡ଼ିଓରେ ବହୁତ ଜଲ୍ଦି ଦେଖାମା। ନମସ୍କାର।